ହ୍ୟାଲୋ। ତୁମେ ଜମା ସେମିତି କୁହନି। ତୁମେ ଯଦି ସେମିତି କହିବ ନା, ମୁଁ ତୁମ ସହିତ ଜମା କଥା ହେବିନି। ଅପାଲୋ। ହଁ, ବୋଇଲ। ଆହୁରି ବି ଅଛି। କଣ? ଶୁଣିବ? ଠିକ ଅଛି, ବୋଇଲ। ଆଲୋ ଏ ଭଉଣୀ। ହ୍ୟାଲୋ। ଆମ ଅପାକୁ ସେଇ କଥା କହିଦଉନ। ତାହେଲେ କହିଦେବି। ହଁ। ତାହେଲେ ଶୀଘ୍ର କୁହ ଲୋ ବୋଇଲ। ଏ ଅପା, ତାହେଲେ ମନ ଦେଇକି ଶୁଣିବ ଲୋ। ଠିକ ଅଛି, ବୋଇଲ। ତାହେଲେ ଶୁଣ। ହଁ। ଏ ମୋର ସୁନ୍ଦରୀ ଅପା, ତୋର ମନର କଥା ଖୁଲି କହି ପକା। କାକେ ଭଲ ପାଉଛ ଗା? କାକେ ମନ ଦେଇଛ ଗା? ଦେଖ, ଦେଖ, ଦେଖ। କୋଉଠି ବୋଇଲ? ଇ ପିଲାଟା ଆଖି ମାରିଦେଲା। ସତ କହୁଛ? ତୋର ମନର କଥା ଖୁଲି କହି ପକା। ଏ ମୋର ସୁନ୍ଦରୀ ଅପା, ତୋର ମନର କଥା ଖୁଲି କହି ପକା। କାକେ ଭଲ ପାଉଛ ଗା, କାକେ ମନ ଦେଇଛ ଗା? ଦେଖ, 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 ଇ ପିଲାଟା ଆଖି ମାରିଦେଲା। ଦେଖ, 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 ଇ ପିଲାଟା ଆଖି ମାରିଦେଲା। ତାପରେ ବୋଇଲ? ତାପରେ ଆଉ ଶୁଣିବ? ଓହୋ। ଆଉ ଶୁଣିବାକୁ ଇଚ୍ଛା ହଉଛି ଲୋ? ହଁ, ବୋଇଲ। ରାଗିବନି ତ? ଜମା ରାଗିବିନି। ତାହେଲେ ଶୁଣ ଲୋ। ଠିକ ଅଛି, ବୋଇଲ। ଫୁଟି ଅଛି ଫୁଲ, ଦିନେ ଆସିବ ଭ୍ରମର। ମନୁ ଝୁମି ଉଡ଼ିଯିବ ସେ ବହୁ ଦୂର। ସତ କହୁଛ? ଫୁଟି ଅଛି ଫୁଲ, ଦିନେ ଆସିବ ଭ୍ରମର। ମନୁ ଝୁମି ଉଡ଼ିଯିବ ସେ ବହୁ ଦୂର। କାଣା ହେଲା ଲୋ ସଖୀ, କାଣା ହେଲା? ମୋର ଜବାନୀ। ହଁ ଲୋ। ସେତିକି ଥାଉ, ସେତିକି ଥାଉ। ଆଉ ଜମା ବେଶୀ କୁହନି, ହେଲା?